ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ବହୁତ ଦିନ ହେଲାନ ଭିଡ଼ିଓ ନି ବନେଇଥି। ଏଇଟା ବହୁତ ଦିନ ପରେ ଭିଡ଼ିଓ ବନଉଛେଁ। ସମସ୍ତେ କହୁଥିଲେ, କାଏଁ ଯେ ଭିଡ଼ିଓ ନି ବନାବାର୍, କାଏଁ ଯେ ନି ଭିଡ଼ିଓ ବନାବାର୍? ଆଜି ଆମେ ଗୁଟେ ଡ୍ୟାମ୍‌କେ ବୁଲି ଯାଇଛୁଁ, ସେଥିର୍ଲାଗି ଭିଡ଼ିଓଟେ ବନେଇଛେଁ। ପହେଲା ସାର୍ ତାଙ୍କର୍ ସାଙ୍ଗଙ୍କର୍ ସାଙ୍ଗେ ବୁଲି ଗଲେ। ସେ ଜାଗା ଦେଖିଥିଲେ ସିନା ଆମକୁ ନେବେ। ପହେଲା ସେମାନେ ଦେଖିକରି ଆସ୍ଲେ, ବହୁତ ସୁନ୍ଦର ଜାଗା ବୋଇଲେ। ଆଉ ଆମକୁ 5 ବଜେ, 4 ବଜେ ରେଡ଼ି ହ କହେଲେ, ଆମେ 4 ବଜେ ରେଡ଼ି ହେଲୁ। ଆଉ ଏଟା ଆସ୍ଲୁ ବିଞ୍ଝାଖମନ ପାଖେ, ସୁକ୍ତେଲ୍ ଡ୍ୟାମ୍ ଅଛେ। ଆଉ ତାର୍ ଆଗ୍‌କେ ଟିକେ ଝରଣା ଦେଖିପାରବେ, ବହୁତ ସୁନ୍ଦର ଜାଗାଟେ ଅଛେ ସେଟା। ଆପଣମାନେ କହେଲେ ହରିଶଙ୍କର, 2 ନମ୍ବର ହରିଶଙ୍କର କହିପାରବେ। ଏତେ ସୁନ୍ଦର ଜାଗା ଯେ ବହୁତ ଭଲ୍ ଲାଗଲା ଆମକୁ। ଆଉ ଭାଉଜ ତ ହେଟାନେ ଦେଖିଦେଲେ, ସେ କେନ୍ଠାନେ ଫଲସା ପତର୍, କେନ୍ଠାନେ କୁରେ ପତର୍ ଥିଲା, ଭାଉଜକେ ବହୁତ ଭଲ୍ ଲାଗଲା। ତ ଭାଉଜ ତ ନେଇକରି ବି ଗଲେ, ଭାଉଜ ବି ବହୁତ ଖୁସି ହେଇଯାଉଥିଲେ। ଆମର୍ ନିନି ଆଉ ବାବୁ କରି ସେ ଡ୍ୟାମ୍ ଠାନେ ଖାଲି ମାଛ ଧରୁଥିଲେ। ଗନ୍ଧମ ନାଇଁ ସେ, ଏଟା ଗନ୍ଧରେଲ ଡ୍ୟାମ୍। କାଣା ଏଟା? କାଣା ଏଟା? ଏଟା ଗନ୍ଧରେଲ ଡ୍ୟାମ୍। କାଣା? ଗନ୍ଧରେଲ ଡ୍ୟାମ୍। ବହୁତ ସୁନ୍ଦର ଜାଗା ରହିଛେ। ଆଉ ଏଠାନେ ଏନ୍ତା ଦୁଲି ଝୁଲବା ଲାଗି ବି ବହୁତ ସୁନ୍ଦର ସୁନ୍ଦର ଏନ୍ତା ଗଛ ମାନେ ଅଛେ। ଭିଡ଼ିଓ ହଉ କାଣା? ଭାଉଜ ଆଉ ମୁଇଁ ଶାଢ଼ୀ ଟିକେ ଟିକେ କଥା। ଏଠାନେ ସବୁ, ତଥାପି ବି ଆମର୍ ଶାଢ଼ୀ ପୁରା ଉଦା ହେଇଗଲା। କେତେ ସୁନ୍ଦର ଜାଗା ହେଇଛେ। ପିକନିକ୍ କରବାର୍ ଲାଗି ବି ଜାଗା ଅଛେ ଏଠାନେ। ପିକନିକ୍ ବି କରି ପାରବେ। ଏଟା ଖାଲି ଏନ୍ତା ବର୍ଷା ମାସେ ଖାଲି ଏନ୍ତା ଝରଣା ଦେଖି ପାରବେ, ଆଉ ବାକି ବେଲକେ ସବୁ ଶୁଖି ଯାଇଥିସି। ନିନି ଆଉ ବାବୁ ତ ବହୁତ ମଜା କରିଛନ୍। ଆମେ ମଜା କଲେ କି ନି କଲେ କାଣା ହେବା, ଛୁଆମାନେ ତ ମଜା କରିଛନ୍। ହଁ, ବଢ଼ିଆ। ଭାଉଜ ବି ଝୁଲୁଥିଲେ, ଭାଉଜର ଶାଢ଼ୀ ବି ସବୁ ଭିଜିଗଲା। ଆସ୍ଲାକେ ବହୁତ ଖୁସି ଲାଗଲା। ଏତେ ସୁନ୍ଦର ଜାଗା ମୁଇଁ କେଭେ ନି ଦେଖିଥାଇ। ଆଉ ହରିଶଙ୍କର ଦେଖଲା ବାଗି ଲାଗଲା। ସୌରିମକେ ଝରଣା ପାଖେ ଠିଆ କରିଦେଲାକେ ଏତେ ଖୁସି, ତାହାକେ ବହୁତ ମଜା ଲାଗିଗଲା। ତାହାକେ ସିଆଡ଼ୁ ଡର୍ ଲାଗୁଛେ ବି, ଆର୍ ସେନେ ଠିଆ ହଉଛେ, ତାର୍ ବାପାର୍ ହାତ୍ ଗୁଟିକେ ଧରିଥାଏ। ଏନେ ଫଟୋ ହେବାର୍ ଲାଗି ବି ବଢ଼ିଆ ବଢ଼ିଆ ଜାଗା ଅଛେ। ସୌରିମ ପାଣି ଦେଖିକରି ପୁରା ଖାଲି ଗାଧମି ଗାଧମି ହେଇଯାଉଥିଲା, ଆଉ ତଥାପି ବି ଗାଧି ପକେଇଛେ। କାହିଁ ଆଇଛୁ ବେଟା, କାହିଁ ଆଇଛୁ? ଡର ଲାଗୁଛେ? କାହିଁ ଆଇଛୁ? ମତେ ବହୁତ ଭଲ ଲାଗଲା କହିଦେ। ଭଲ ଲାଗୁଛେ। ଭଲ ଲାଗୁଛେ? ହଁ। ସାର୍ ଆମର୍ ପାହାଡ଼ ଉପରେ ଶୁଇଛନ୍ ଆଉ ଗଛ ମାନକେ ଦେଖୁଛନ୍, କାଣା ରଚନା ଲେଖିବେ ସେ ଭାବୁଛନ୍। ବାବା ଶୁଇଛନ୍, ଟାଟା କମା। ବାପା ଶୁଇଛନ୍। ବାପା ଶୁଇଛନ୍, ଟାଟା। ଦୁଇ ଛୁଆକେ ଆମର ବହୁତ ଭଲ୍ ଲାଗଲା। ଆଉ ଛୁଆମାନଙ୍କର ଲାଗି ବିସ୍କୁଟ, କୁରକୁରେ, ମିକ୍ସଚର, ଚକୋଲେଟ୍ ଇଟା ସବୁ ଅଣା ହେଇଥିଲା। ଛୁଆମାନେ ଆସ୍ଲେ ଯେନ୍ତା କଲେ ତ ଅଣା ହେବା। କେନ ଫୁଲ ରଖ୍ଲୁ ବେଟା? ଆଶା କରୁଛେ ଆପଣମାନକେ ମୋର୍ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଇ ଜାଗା ଥରେ ବୁଲି ଆସୁନ୍, ଆପଣମାନେ ଜାନିପାରବେ ଇଟା ସେକେଣ୍ଡ ହରିଶଙ୍କର ବୋଲିକରି। ଆଉ ବହୁତ ସୁନ୍ଦର ଜାଗା।